ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ୍ ପରବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଜୟ ମା ସମଲେଇ, ସମକୁ ମୋର୍ ଜୁହାର। ଆଜିର ନୂଆ ବ୍ଲଗ ଭିଡିଓକେ ଆପଣମାନକେ ସ୍ୱାଗତ କରୁଛେଁ। ତ ଆଜି ହଉଛି 20 ଜୁନ୍। ତ ଆଜିର ଦିନକେ ଆମେ ଫାଦର୍ସ ଡେ ବୋଲି ସେଲିବ୍ରେଟ। ତ ଆଜି ଫାଦର୍ସ ଡେରେ ଯେତ୍କି ବି ମୋର୍ ମା ବାପା ସମାନ ବଡ଼ ମା ବାପା ମାନେ ଦେଖୁଛନ୍, ସମକୁ ମୋର୍ ବହୁତ ଗୁଟେ ଜୁହାର। ଆଉ ମୋର୍ ସାନ୍ ଭାଇ ଭଉଣୀ ମାନକୁ ମୋର୍ ବହୁତ ସାରା ସ୍ନେହ ଆଉ ଆଶୀର୍ବାଦ। ତ ଆଜି ମୁଇଁ ମାନେ ଯେନ୍ ଆମର୍ ଫାଦର୍ସ ଡେ ଅଛେ, ସେଥିରେ ମୁଇଁ ଆଜିକାର ଜେନେରେସନକେ କିଛି ମାନେ ଦୁଇ ପଦ କଥା କହେମି, ଆଉ ମାନେ ଗୁଟେ ବାପାର ଷ୍ଟୋରିଟେ କହେମି। ତ ଆପଣମାନେ ପ୍ଲିଜ ବିନା ସ୍କିପ୍ କରି ଭିଡିଓକେ ୱାଚ୍ କରୁନ୍, ଆଉ ଭଲ୍ ଲାଗଲେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଆସୁନ୍, ଷ୍ଟୋରିଟା ଥିଲା, ଥରେ ଗୁଟେ ପିଲା ମାନେ ତାର୍ ବାପାକେ କହେଲା, "ବାପା, ମୁଇଁ ଗୁଟେ ନୂଆ ମୋବାଇଲଟେ ନେମି।" ତ ବାପା ମାନେ ଟିକେ ବହୁତ ଗରିବ ଥିଲେ। ତ ବାପା କହିଲେ, "ହଁ ରେ ବେଟା, କିଛି ଦିନ ଯାଉ, ମୁଇଁ ତୋର୍ ଲାଗି ନୂଆ ମୋବାଇଲଟେ ଆନିଦେମି।" ତ ବାପାର କଥା ଶୁନଲା ଛୁଆ ଆଉ କହେଲା, "ତମେ ତ ବାପା ମତେ କିଛି ଜିନିଷ୍ ନାଇଁ ଘିନି ଦେବା, ଆଉ ସବୁକେ ଖାଲି ଦିନାଦୁ ଅଟକୁଥା, ପରେ ଘିନ୍ମା, ଇଦି ଘିନ୍ମା, ସିଦି ଘିନ୍ମା ବଲିକିରି ତମେ ସବୁବେଲେ ମତେ କହୁଥିସ, ଆଉ ମୁଇଁ ଘରେ ନାଇଁ ରହେ, ମୁଇଁ ପଲଉଛେଁ" ବଲିକିରି କହେଲା। ତ ବାପା ବୁଝେଇ ବୁଝା ଦେଖିଲେ, ନାଇଁ ପାରଲେ ଯେତେବେଲେ, କାଣା କରବେ, ରାସ୍ତା ଆଉ ତାକର୍ନୁ କିଛି ନାଇଁନ। ତ ଛୁଆଟା ନିଜର ବେଗ୍ ମାନେ କପଡ଼ା ଲତା ଯାହା କିଛି ବି ତାର୍ ନେବାର୍ ଥିଲା, ଧରିକିରି ଘରୁ ବାହାରଲା। ବାହାରଲା, ବହୁତ ଦୂରକେ ଗଲା ପରେ ଗୁଟେ ଘନ ଜଙ୍ଗଲରେ ବସିକିରି ଯେତେବେଲେ ଘରର୍ କଥା ଟିକେ ଚିନ୍ତା କଲା, ଆଉ ତାର୍ ବାପା ପାଖେ ଗୁଟେ ଡାଏରୀ ଥିଲା। ତ ସେ ଡାଏରୀଟା କେହି ବି ମାନେ ଦେଖି ନାଇଁ ପାରୁଥେ କି ପଢ଼ି ନାଇଁ ପାରୁଥେ। ତ ସେ ଡାଏରୀକେ ଭୁଲ ବଶତଃ ସେ ମାନେ ପିଲାଟା ତାର୍ ବ୍ୟାଗରେ ଭରିକରି ନେଇଯାଇଥିଲା। ତ ଯେତେବେଲେ ବ୍ୟାଗରୁ ଡାଏରୀଟା ବାହାର କରାଲା, ଦେଖଲା, ସେଥି ବହୁତ ଜିନିଷ୍ ଲେଖା ଅଛେ ତାର୍ ବାପାର। ମାନେ ଯେତେବେଲେ ତାର୍ ଲାଗି ଗୁଟେ ବାଇକଟେ ଆନିଥିଲେ, ସେ ତାର୍ ମାନେ କେତେ ମାନେ କିସ୍ତି ଦେବାର ଅଛେ, ମାନେ ତାର୍ ପଇସା କେତେ ଛୁଟବାର ଅଛେ, କେତେ କାହାରନୁ ପଇସା ନେଇଥିଲେ, ସେଥିର୍ ହିସାବ କିତାବଟା ଥିଲା। ଫିର୍ ଗୁଟେ ପେଜ୍ ଯେତେବେଲେ ସେ ପିଲାଟା ଦେଖଲା, ସେଥିରେ ଲେଖା ହେଇଥିଲା ତାର୍ ସ୍କୁଲ ଫିସ୍, ତାର୍ କଲେଜ ଫିସ୍, ସେ କେନୁ ଆନିଥିଲେ ଏତ୍କି ପଇସା, କାହାକେ ଦେବାର ଥିଲା, କାହାନୁ ଉଧାର ଆନିଥିଲେ, ତାର୍ ହିସାବ କିତାବଟା ସେଥି ଥିଲା। ଆଉ ତାର୍ ପରେ ହେଲା, ଫିର୍ ଗୁଟେ ପେଜ୍ରେ ଥିଲା ଯେ ମୁଇଁ ମୋର୍ ପୁଅର୍ ଲାଗି ଗୁଟେ ଭଲ୍ ମୋବାଇଲଟେ ଆନିନେମି, ଆଉ ସେ ପଇସାଟା ମୁଇଁ କାହାନୁ ଆନମି ବୋଲିକିରି ଗୁଟେ ଲିଷ୍ଟରେ ତାର୍ ବାପାଟା ଲେଖିଥିଲେ। ତ ସେ ଜିନିଷ୍ ମାନକୁ ଯେତେବେଲେ ସେ ପିଲାଟା ଦେଖଲା, ବହୁତ କାନ୍ଦଲା ଆଉ ଘରକେ ପଲେଇ ଆସଲା। ଯେତେବେଲେ ଘରକେ ଆସଲା, ଦେଖଲା ବାପା ଆଉ ମା ଗୁଟେ ମାନେ ଘରର୍ ମାନେ ତରାରେ ସେମାନେ ବହୁତଟେ କାନ୍ଦୁଛନ୍। ଆଉ ସେ ଘରକେ ସେ ଟାଇମରେ ପହଞ୍ଚିଲା, ତ ବାପାକେ ଧରି ପକାଲା ଆଉ କହେଲା, "ବାପା, ତମେ ମୋର୍ ଲାଗି ବହୁତ କିଛି କରିଛ, ହେଲେ ମୁଇଁ ତମର୍ କଥାକେ ବୁଝି ନାଇଁ ପାରୁଥାଇ। ଆଉ ମାନେ ମୁଇଁ ତମର୍ ଡାଏରୀଟା ପଢ଼ିଛେଁ, ଆଉ ମୁଇଁ ସବୁ କିଛି ତମର୍ ଦୁଃଖକେ ଜାନି ପାରିଛେଁ, ହେଲେ ହେଥିର୍ ଲାଗି ବୋଲିକିରି ତମେ ମତେ କି ମୋର୍ ମାକେ ସେ ଡାଏରୀଟା କେବେ ବି ଛି ନାଇଁ ଦଉଥାଇ କି ପଢ଼ି ନାଇଁ ଦଉଥାଇ। ତମେ ସବୁ ଦୁଃଖକେ ଆମର୍ ବୁହି କରି ତମେ ନିଜେ ଏକଲା ସେ ଜିନିଷକେ ମାନେ ନିଜର୍ ନିଜର୍ ଦିହେଁ ରଖିକରି ସହି ଯାଉଥିଲ। ତ ଆଜି ଠାନୁ ବାପା, ମୁଇଁ ତମକୁ ପ୍ରମିସ କରୁଛେଁ କି ମୁଇଁ ତମକୁ ଆଉ କେବେ ବି କାମ କରି ନାଇଁ ଦିଏଁ କି କାହାରି ଲାଗ ବାଡ଼ି ଲାଗି ନାଇଁ ଦିଏଁ।" ତ ସେ ଛୁଆଟା ସେଦିନୁ ହିଁ ମାନେ କିଛି ଶିକ୍ଷା ପାଇଲା ଆଉ ମାନେ ତାର୍ ବାପାକେ ଭଲସେ ରଖଲା, ତାର୍ ମାକେ ବି ଭଲସେ ରଖଲା। ସେ ନିଜେ ଏଥର ନିଜର୍ ଗୁଡ଼େ ଠିଆ ହେଇକରି କମେଇ କୁଠେଇକରି ଖାଏଲା। ତ ଇ ଭିଡିଓନୁ ଆପଣମାନେ କିଛି ଶିଖିଥିବେ ବେଲେ ପ୍ଲିଜ ମତେ ନିଶ୍ଚୟ ଜଣାବେ। ତ ଇଟା ହିଁ ଗୁଟେ ଟାଇମ୍ ରହେସି ଗୁଟେ ପିଲାର କି ଗୁଟେ ଝିଅର, ଯେ ନିଜର୍ ମା ବାପାକେ ଯଦି ଆମେ ଇହାଦେ ଯଦି ଭଲସେ ରଖି ନାଇଁ ପାରମା, ବେଲେ ଆମେ ପଛେ ଯଦି ବିଲ୍ଡିଂ ବନଉ କି ଆମନୁ ସୁନା ହୀରା ଯାହା କିଛି ବି ବରସି ଯାଉଥାଏ, ତ ସେଥି ଆମକୁ କିଛି ଫରକ ନାଇନ। ସେ ଟାଇମ୍କେ ହୁଏତ ଆମର୍ ମା ବାପା ଆମର୍ ପାଖେ ନାଇଁ ଥିବେ, ଲେକିନ୍ ଘର୍ ଆଉ ଆମର୍ ଧନ୍ ଦୌଲତ ସବୁ ଥିବା। ତ ଧନ ଦୌଲତକେ ନେଇକରି ଆମେ କାଣା କର୍ମା? ଯଦି ଆମର୍ ମା ବାପା ଆମର୍ ସାଙ୍ଗେ ଅଛନ୍, ତ ଆମେ ନୁନ୍ ଭାତ୍ ଥି, ନୁନ୍ ଆଉ ମିର୍ଚା ଥି ବି ଭାତ୍ ଖାଇଲେ ବି ଆମର୍ ଜୀବନଟା ସୁଖେ ରହେବା। ତ ଆଜି ମୋର୍ ମା ବାପା ମାନଙ୍କୁ ବହୁତ ସାରା ମୁଇଁ ଜୁହାର କରୁଛେଁ। ମୋର୍ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ ମୋର୍ ମୁହଁର ଦୁଇ ପଦ୍ କଥା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ କମେଣ୍ଟ କରି କରି ନିଶ୍ଚୟ ହ୍ୟାପି ଫାଦର୍ସ ଡେ ବୋଲିକରି ଜଣେଇଦେବ।